Hello everyone, welcome to my new vlog. ମୁଇଁ ଯାଉଛେଁ ମନୋରମା ମାନଙ୍କର୍ ମେସ୍‌କେ, ବିକଜ୍ ଆଜି ଅଛେ ରାବଣ ପୁଡ଼ି ଆର୍ ଆମେ ଦୁହେଁ ଯିମୁ ଦେଖି ରାବଣ ପୁଡ଼ି। ଯାଉଥିନି ଆର୍ ବାଟେ ଦେଖିଦେନି ଗୁଟେ ଦୁର୍ଗା ମଣ୍ଡପଟେ, ଯେନ୍ଟା ମତେ ଶିବରାତ୍ରି ଏନ୍ତା ଲାଗୁଥିଲା। ତାର୍ ପରେ ମୁଇଁ ଟାକନି ମନୋରମାକେ। ବାହ, ସୁନ୍ଦରୀ। ତୁମେ ଏନ୍ତା ଦିଶବ କାଏଁ? ହେ, ଆମକେ କିଏ ପଚରନ୍ ବି ନିନ। ତାର୍ ପରେ ଆମେ କାଟସୁଁ ପଏସା ଆର୍ ହଲି ଝୁଲି କରି ଯାଏସୁଁ ରାବଣ ପୋଡ଼ି ଦେଖି ପ୍ୟାଲେସ୍ ଲାଇନ୍‌କେ। ବାକି କେନ୍ ସାଇଡ୍ ଆଡ଼େ ହଉଥିଲା ଯେ ନି ଜାନି ପାରନୁ। ଆର୍ ପଲେଇ ଗନୁ ଆମେ ଆଗକେ। ଆମେ ଦୁହେଁ କେତେ ଭକୁଆଟେ ଦେଖ ତ, ରାବଣ ପୋଡ଼ି ଦେଖବାର୍ ଉସତରେ ନିକା ସିଧା ସିଧା ପଲେଇଥିନୁ ନ, ଇଆଡ଼େ ସିଆଡ଼େ ବି ଆର୍ ଦେଖା ଦୁଖି ନି। ଆମେ ପଲେଇଥିନୁ ସିଆଡ଼େ, ଏଥେନକା ଯାଉଛୁଁ, ଫେରକା ଭାଗିଥିନୁ ହେଠୁ। କାଁ ରେ ଏଟା? ପେଟ୍ ପୂଜା ହେଇଗଲା କାରେ? ଗାଡ଼ିରୁ ଯେନ୍ ପ୍ରକାର ଆବାଜ ଆସୁଥିଲା ଯେ ମତେ ଲାଗଲା ଗାଡ଼ିର୍ ପେଟ୍ ଖରାପ ହେଇଯାଇଛେ ଏନ୍ତା। ଅଥା ବିଥା ହେଇକରି ଆମେ ଫେର୍ ଆସ୍ନୁ ମଣ୍ଡପକେ ଆର୍ ଆସନ୍ ସାର୍ କନୁ ମାଙ୍କୁ ଜୁହାର। ବାହାରେ ଯେ ଗରମର ମାଡ଼ା ଝାଲ ଛୁଟି ଯାଉଥିଲା ଆଉ ଭିତରେ ପଙ୍ଖା ଲଗା ହେଇଥିଲା ଯେ ଟିକେ ଥଣ୍ଡା ଥଣ୍ଡା ଲାଗୁଥିଲା। ହାବା ଖାଇ ସାରଲା ପରେ ଆମେ ଗନୁ ପ୍ରସାଦ ଖାଇ, ଯେନ୍ନ ବଡ଼ମା ଗୁଟେ ଚାମୁଚରେ ପ୍ରସାଦ ଦଉଥିଲେ। ପ୍ରସାଦ ଖାଇ ସାରଲା ପରେ ଷ୍ଟେଜ୍ ଦେଖିକରି ମୁଇଁ ହେଇଗନି କାବା। ତାର୍ ପରେ ଆମେ ଦେଖିଗନୁ ରାବଣକେ, ଯେନ୍ଟା କି ଆମେ ଆସ୍ଲା ବେଲେ ଦେଖି ନି ପାରନୁ ଆର୍ ପଲେଇଥିନୁ ଆଗକେ। ବାକି ଇନ ରାବଣର ଗୁଟେ ନ ମୁଡ୍ ଥିଲା। ରାବଣ ପୋଡ଼ାକେ ଟାଇମ୍ ଥିଲା ତାଲି ତ ଆମେ ଟିକେ ବୁଲିଦେନୁ ଆର୍ ବୁଲି ବୁଲି ଲାଗଲା ଭୋକ୍ ଯେ ଆମେ ଗନୁ ଆଇସ୍କ୍ରିମ୍ ଖାଇ। କେନ୍ତା? କେନ୍ତା? କୁଲଫି ବାଲା। କୁଲଫି ଅଛି? ଧର। ଆଉ ମତେ ଚୋକୋ ଗୁଟେ ଦିଅ। ଚୋକୋରୁ ଆଇସ୍କ୍ରିମ୍ ନି ଥାଇ ଯେ ମତେ କୋନ୍‌ରୁ ଆଇସ୍କ୍ରିମ୍ ଖାଇବାକେ ପଡ଼ଲା। ବାକି ଆଇସ୍କ୍ରିମ୍ ମତେ ଏତେ ପସନ୍ଦ ନାଇଁ ଲାଗଲା, ଆଇସ୍କ୍ରିମ୍ ସାଙ୍ଗେ ମୋର୍ ଲିପଷ୍ଟିକ୍ ବି ଖରାପ ହେଇଗଲା। 5 minutes later. ଟିକେ ପରେ ଆମେ ଦେଖନୁ ସାଇଡ୍ ଆଡ଼େ ଅନ୍ନ ପ୍ରସାଦ ଦିଆ ହଉଥିଲା, ତ ଆମେ ପଲେଇ ଗନୁ ଖାଇବାର୍ ଲାଗି। ଯଦି ଆଗରୁ ଟିକେ ଦେଖିଥିତୁ ତ ଆମେ ଆଇସ୍କ୍ରିମ୍ ନାଇଁ ଖାଇଥିତୁ ଆଉ ମୋର୍ ଲିପଷ୍ଟିକ୍ ବି ଖରାପ ନାଇଁ ହେଇଥିତା। ଅନ୍ନ ପ୍ରସାଦ ଖାଇ ସାରଲା ପରେ ଆମେ ଗନୁ ଦେଖି ଷ୍ଟାର୍ଟ ହେଲାନ କେଁ ବୋଲି, ଫିର୍ ବି ଷ୍ଟାର୍ଟ ନି ହେଇଥାଇ ଯେ ଆମେ ପଲେଇ ଗନୁ ରୁଗଡ଼ି ପଡ଼ା ଆଡ଼େ। ଯାଉଥିନୁ ଆର୍ ଆମେ ଭେଟିଦେନୁ ଇ ଦୁଇଟା କାର୍ଟୁନ୍‌କେ, ଇମାନେ ବି ଯାଉଥିଲେ ରାବଣ ପୋଡ଼ି ଦେଖି, ତ ଆମେ ମିଶିକରି ପଲେଇ ଗନୁ ରୁଗଡ଼ି ପଡ଼ା ଆଡ଼େ ଦେଖବାର୍ ଲାଗି। ମୁଇଁ ଦାଦାମାନଙ୍କର ସାଙ୍ଗେ କଥା ହେଲା ବେଲେ ମନୋରମା କେନ୍ ଆଡ଼େ ହଜିଗଲି। ମନୋରମା ବାରିକେ ଖୋଜି ସାରଲା ପରେ ଆମେ ଗନୁ ରାବଣ ପୋଡ଼ି ଦେଖି। ଯାଉଥିନୁ ଆର୍ ଆମେ ଦେଖିଦେନୁ ରାମଜୀଙ୍କର ରଥଗାଡ଼ି, ଯେନ୍ଥିରେ କି ରାମ ଆଉ ଲକ୍ଷ୍ମଣଜୀ ବସିଥିଲେ। ସାଇଡ୍ ଆଡ଼ୁ ଭିଡ଼ିଓ କଲାକେ ଏତେ ଭଲସେ ଦିଶୁ ନାଇଁ ଥାଇ, ତ ମୁଇଁ ପଲେଇ ଗନି ଆଗକେ ଭିଡ଼ିଓ କରବାର୍ ଲାଗି। ବାକି ଆଗାଡ଼େ ଯେତେବେଲେ ଭିଡ଼ିଓ କରବାର୍ ଲାଗି ଗନି, ସେ ମହାପ୍ରଭୁ ଦିଶୁ ଏକା ନାଇଁ ଥାଇ। ପରେ ଆମେ ଦେଖନୁ ରାବଣର ଚେଲା ଗୁଟିକେ ଆଉ ବଜାବାଲିକେ। ବଜାବାଲିକେ ମୁଇଁ ଭିଡ଼ିଓ କରି ଗଲାକେ ବଜାବାଲି ମୋର୍ ଆଡ଼େ ଦେଖିଦେଲେ ଆର୍ ବଜଉଥିଲେ, ମତେ ଡର୍ ଲାଗିଗଲା ଯେ ମୁଇଁ ସେନୁ ପଲେଇ ଆସ୍ଲି। ତାର୍ ପରେ ଆମେ ପହଞ୍ଚିନୁ ରାବଣ ପୋଡ଼ି ଜାଗାକେ, ଯେନ ରାବଣ ପୋଡ଼ା ହେବା। ଯୋନ୍ ସାର୍ ତ ପହେଲା ଆମେ ରାବଣକେ ନୁନୁ, କେନ୍ ଆଡ଼େ ସେ ରାବଣ ଅଛେ ବୋଲିକରି। ଦୂରରୁ ଦେଖଲାକେ ଇନ ବି ଗୁଟେ ନ ମୁଡ୍ ଅଛେ କାଁ ବୋଲି ଭାବୁଥିନୁ, ବାକି ଯେତେବେଲେ ପାଖକେ ପଲେଇ ଗନୁ, ତାର୍ ବାକି ମୁଡ୍ ମାନେ ବି ବାହାରି ଆସ୍ଲା। ଯୋଉଠି ଛୋଟ୍ ଛୋଟ୍ ମୁଡ୍ ମାନେ ଥିଲା ଯେ ନିକା ଜୁମ୍ କରି କରି ଦେଖବାକେ ପଡୁଥିଲା। ରାବଣ ନା କେନ୍ତା ଚମକୁଛେ। ଟିକେ ପରେ ଫଟକା ବି ଫାଟଲା, ଯେନ୍ଟା କି ଆମର୍ ମୁଡ୍ ଉପରେ ପୁରା ଫାଟୁଥିଲା, ଯେନ୍ଟା ଦେଖିକରି ମନୋରମା "ଏ ଇନୁ ଖସକି ଦଉ, ନାଇଁ ତ ଗଜନି ହେଇଯିମା" ବୋଲିକରି କହିଲେ। ଆମେ ଯେନ ଠିଆ ହେଇଥିନୁ, ତାର୍ନୁ କୋସେ ଦୂରେ ପୁରା ଷ୍ଟେଜ୍ ଥିଲା, ଯେନ୍ଠାନ୍‌କେ ଆମେ ଯେଇ ନାଇଁ ପାରନୁ। ବାକି ସେନ ଥିଲା ମୋର୍ ନାନୀ, ଆର୍ ସେ ଦେଖଲା ରାବଣର ଏଣ୍ଟ୍ରି। पुष्पराज, मैं झुकेगा नहीं साला। ରାବଣର ଡ୍ୟାନ୍ସ ତ ଦେଖି ନି ପାରନି, ବାକି ମୋର୍ ପଛାଡ଼େ ଏକା ରାବଣଟେ ଠିଆ ହେଇଥିଲା, ଯେତେ ଡେଙ୍ଗା ଥିଲା ଯେ ମୁଇଁ ତାର୍ ଖନ୍ଧେ ପଡୁଥିନି। ଯେତେ ଭିଡ଼ ଥିଲେ ଯେ ନିକେଁ, ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ ଜୀବନେ ଏତେ ଭିଡ଼ ଦେଖିଥିଲି। ବଲାଙ୍ଗୀରେ ଏତେ ଲୋକ୍ ଅଛନ୍ ବୋଲିକରି ମୁଇଁ ଜାନି ନି ଥାଇ। ଭିଡ଼ ଲାଗି ଯେ ଇଆଡ଼େ ଝାଲ୍ ଗଦେ ହେଇଯାଉଥିଲା। ଆର୍ ମୋର୍ ଘରର୍ ଲୋକ୍ ନି କେତେବେଲେ ଆସ୍ବେ ବୋଲି ଘନ ଘନ ଫୋନ୍ କରୁଥିଲେ। ଲାଷ୍ଟକେ ମୋର୍ ଫୋନ୍ ବି ସୁଇଚ୍ ଅଫ୍ ହେଇଗଲା, ବାକି ସେ ରାବଣ ପୋଡ଼ି କେତେବେଲେ ଷ୍ଟାର୍ଟ ନି ହଉଥାଇ। ଫାଇନାଲି ଆମେ ଜାଣା ଦେଖବାର୍ ଲାଗି ଯାଇଥିନୁ ସେଟା ହେଲା। ରାବଣ ତ ପୁଡ଼ାଲେ, ବାକି ଲାଷ୍ଟରେ ତାର୍ ଚାରଟା ମୁଡ଼୍ ଅଗଲି ଗଲା। ଆଜିର୍ ଲାଗି ଏତେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟେ କରି ପକାବେ। Bye bye.